ମୋର୍ ଜାନ୍ ଆଏଜ୍ ବି ମୋର୍ ଅବୁଝା ଦିଲ୍ ବୁଝି ନାଇଁ ପାରୁଛେ। ମୋର୍ ଜାନ୍ ଆଏଜ୍ ବି ମୋର୍ ଅବୁଝା ଦିଲ୍ ବୁଝି ନାଇଁ ପାରୁଛେ। ତୁଇ ମୋର୍ ସାଙ୍ଗେ ଥାଇ କରି ବି ତତେ ହଜାବାର୍ ଡର୍ ମୋର୍ ଦିମାଗରେ ରହିଯାଇଛେ। ମାରିଦେବୁ, ବଟ୍ ଛାଡ଼ି କରି ନାଇଁ ଯିବୁ, ଛାଡ଼ି କରି ନାଇଁ ଯିବୁ। ମୋର୍ ଦିଲ୍ର କଥା, ତତେ ପାଏବାର୍ ବି ଜିଦ୍ ଅଛେ ଆଉ ତତେ ହରାବାର୍ ବି ଡର୍ ଅଛେ। ତୁଇ ଯଦି ମୋର୍ ଠାନୁ କେବେ ଦୂର୍କେ ଯିବୁ ତ ଯିବାର୍ ଆଗରୁ ମତେ ଟିକେ କହିଦେବୁ। ଜୀବନଟା ଗୁଟେ ଏନ୍ତା ଦର୍ପଣ ଲେଖେଁ, ଜୀବନଟା ଗୁଟେ ଏନ୍ତା ଦର୍ପଣ ଲେଖେଁ, ଇନ ବହୁତ କିଛି ଲୁକାବାର୍ ପଡୁଛେ। ଦିଲ୍ରେ ହଜାରେ ଦୁଃଖ ଥାଇକରି ବି ଦୁନିଆର୍ ଆଗାଡ଼େ ହସ୍ବାର୍କେ ପଡୁଛେ। ତୁଇ ମାନ କି ନାଇଁ ବି ମାନ, ସୁକୁନ ତ ତୋର୍ ସାଙ୍ଗେ କଥା ହେଲେ ଯାକି ମିଲସି ମୋର୍ ଜାନ୍। ମୋର୍ ଜାନ୍, କଥା ଟିକେ ଲାଗବାର୍ ଲାଗି ମତେ ହେତେ ବି ନାଇଁ ତରସା। ମୋର୍ ଜାନ୍, କଥା ଟିକେ ଲାଗବାର୍ ଲାଗି ମତେ ହେତେ ବି ନାଇଁ ତରସା। ତୋର୍ ରାଗ ରୁଷା ଯେତେ କଲେ ବି ଝଗଡ଼ା ସବୁ ସହିଯିମି, ହେଲେ କେଭେ ନାଇଁ ଭାଙ୍ଗବୁ ମୋର୍ ଭରସା। ମୋର୍ ଜାନ୍, ଆଷାଢ଼ ମାସର୍ ପହେଲା ବର୍ଷା ମାଟିକେ ଯେନ୍ତା ମହକେଇ ଦେସି, ଆଷାଢ଼ ମାସର୍ ପହେଲା ବର୍ଷା ଯେନ୍ତା ମାଟିକେ ମହକେଇ ଦେସି, ପ୍ରୋବ୍ଲେମ୍ ଯେତେ ବି ଥାଉ, ତୋର୍ ସାଙ୍ଗେ ଟିକେ କଥା ଲାଗିଦେଲେ ସବୁ ଦୁଃଖ ଭୁଲି ଯାଏସି, ସବୁ ଦୁଃଖ ଭୁଲି ଯାଏସି। ଆରେ ପ୍ୟାର୍ କରବାର୍ ଲାଗି ତ ବହୁତ ଲୋକ୍ ମିଲିଯିବେ, ପ୍ୟାର୍ କରବାର୍ ଲାଗି ତ ବହୁତ ଲୋକ୍ ମିଲିଯିବେ ମୋର୍ ଜାନ୍, ଲେକିନ୍ ମତେ ତୋର୍ ଛଡ଼ା ଅଲଗା କାହାର୍ ଜରୁରତ ବି ନାଇଁ ନା, ଅଲଗା କାହାର୍ ଜରୁରତ ବି ନାଇଁ ନା। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଆପଣମାନଙ୍କୁ ଇ ଭିତରୁ କେନ୍ଟା ବହୁତ ବଢ଼ିଆ ଲାଗଲା, ସେଟା ତଲେ ଆପଣମାନଙ୍କର କମେଣ୍ଟ ଦେଇକରି ନିଶ୍ଚୟ ଜଣାବେ। ଫେର୍ ଗୁଟେ ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସଙ୍ଗେ ବହୁତ ବଢ଼ିଆ ଶାୟରୀ ବା କବିତା ନେଇକରି ଆସ୍ମି। तब तक के लिए ବାଏ, ଖୁସ୍ ରୁହ।